ହାଏ ଫ୍ରେଣ୍ଡସ୍, ଆସ ଆଜି ଯିମା ଆମେ ଝାଡ଼େଶ୍ୱର ମନ୍ଦିର୍କେ ବୁଲି। ଝାଡ଼େଶ୍ୱର ବାବାଙ୍କୁ ଦର୍ଶନ କର୍ମା। ଦେଖୁଁ, ଇନ ମେନ୍ ଗେଟ୍, ଇଟା ପହେଲା ଗେଟ୍ ଢୁକଲୁଁ। ତାର୍ ପରେ ଦେଖୁଁ, ଦୁହି ସାଇଡ୍ ବହୁତ ଦୁକାନ ବଜାର ଲାଗିଛେ। ପୂଜା ସାମାନ ମାନେ ବି ବସିଛେ, ଦେଖୁନ୍ ଏଠାନେ। ଦେଖୁନ୍, ଇନ ମୂର୍ତ୍ତି ମାନେ ବସିଛେ, ଶିବ ମହାପ୍ରଭୁଙ୍କର ମୂର୍ତ୍ତି, ଲିଙ୍ଗ। ଦେଖୁନ୍, କେନ୍ତା ଦୁକାନ ମାନେ ବି ଲାଗିଛେ, ବହୁତ ପ୍ରକାର ଦୁକାନ, ଚୁଡ଼ି, ଷ୍ଟେସନାରୀ ସାମାନ, ଯେ ଯାହାର ଯେନ୍ଟା ମନ ଲାଗ୍ବା ଘିନି ପାରବେ। ଦେଖୁନ୍, ବୁଲି ଆସବାର୍ ବି ବହୁତ ଭଲ୍ ଜାଗା ହେଇଛେ। ବୁଲି ଆସବାର୍ ସାଙ୍ଗେ ଦେଖୁନ୍, ଇଫାଲେ ଛୁଆମାନେ ମୀନା ବଜାର, ମିକି ମାଉସ୍ ଲାଗିଛେ, ଡେଗି ପାରବେ ଛୁଆମାନେ, ବହୁତ ମସ୍ତି କରି ପାରବେ। ଦେଖୁନ୍, ଇନକେ ଆରାମସେ ବୁଲି ଆସିକରି ଫ୍ୟାମିଲି ସାଙ୍ଗେ ଆସୁନ୍, ବୁଲି ବୁଲା କରି ଯାଉନ୍, ଝାଡ଼େଶ୍ୱର ବାବାଙ୍କର ଦର୍ଶନ ବି ହେବା, ଆଉ ବୁଲି ବି ପାରବେ, ବହୁତ ଭଲ୍ ଲାଗ୍ବା। ଇ ଜାଗାଟା ଦେଖୁନ୍, ଜାଗା ପରିସରଟା ବହୁତ ଭଲ୍ ବଢ଼ିଆ ହେଇଛେ। ଏଟା ଝାରସୁଗୁଡ଼ା ନ ଅଛେ। ଦେଖୁନ୍, ଏଟା 2 ନମ୍ବର ଗେଟ୍ ଆସବା, 2 ନମ୍ବର। ଇନ ମନ୍ଦିର ଭିତରର ପରିସର ତାର୍ ପରେ ଦେଖମା କେନ୍ତା ହେଇଛେ ଯେ। ଆସୁନ୍। ଏଠାନେ ତାର୍ ପରେ ଦେଖୁନ୍, ଆମେ ମନ୍ଦିର ଭିତର ଆଡ଼େ ପଲେଇ ଆଇଲୁ। ଇନ ସାଇଡ୍ ନ ପାନି ଟ୍ୟାପ୍‌ରେ ଛିନବାର୍ ବି ସୁବିଧା ହେଇଛେ। ତାର୍ ପରେ ସିଆଡ଼େ ନଲକୁଆଁ ବି ଅଛେ, ଆପଣମାନେ ଯେନ ଛିନି ପାରବେ, ଚଲବା। ପୁରା ଫ୍ରି ଜାଗା ହେଇଛେ ଇଟା। ଦେଖୁନ୍, ଧାଡ଼ି ଲାଗିଛୁଁ, ଯୁଡ଼େ ଧାଡ଼ି ଲଗା ଲାଗୁଛେ। ଯିଏ ଯେନ୍ ଧାଡ଼ି ଦିନ ରହିଲେ ବି ଚଲବା, ହେନ୍ତା କିଛି ଫିଲିଂ ନାଇଁନ କି ଲେଡିଜ୍ ଅଲଗା, ଜେଣ୍ଟସ୍ ଅଲଗା, ହେନ୍ତା କିଛି ନାଇଁନ। ଭଗବାନଙ୍କର ନାଁରେ ପାନି ଢାଲବାର୍ ଲାଗି ଆସିଛୁଁ ଆମେ। ଦେଖୁନ୍, ଏଟା କେନ୍ତା ହେଇଛେ। ଏଇଟା ହଉଛେ ମୁଖ୍ୟ ଦ୍ୱାର ମନ୍ଦିରର, ଇ ବାଟୁ ପ୍ରବେଶ କରସନ୍। ତାର୍ ପରେ ମନ୍ଦିରରୁ ଆମେ ଦର୍ଶନ କରି କରି ବାହାରକେ ପଲେଇ ଆଏସୁଁ। ଏଇଟା ବାହାରର ମନ୍ଦିରର ଦରକାର। ଇନ ନନ୍ଦୀ ମହାରାଜ ଇନ ଅଛନ୍। ଦେଖୁନ୍, ବାହାରେ ଇନ ଆପଣମାନେ ନନ୍ଦୀ ମହାରାଜକେ କହିପାରବେ, ଯାଣା ବି ଆପଣଙ୍କର ମନସ୍କାମନା କରିପାରବେ। ଦେଖୁନ୍, ବହୁତ ଭଲ୍ ପଡ଼ିଆଟେ ହେଇଛେ। ଇ ପଡ଼ିଆନ ବହୁତ ଲୋକ୍ ରହିପାରବେ, ଦେଖିପାରବେ। ଆମେ ଦୁହି ଜଣ ଆଇଛୁଁ। ଦେଖୁନ୍, ଏନ୍ତା ଷ୍ଟାଣ୍ଡ ହେବାର୍ ଲାଗି ବି ଏଟା ବନେଇଛନ୍। ଏଟା ଦେଖୁନ୍, ଶିବ ବାବାଙ୍କର।